ହ୍ୟାଲୋ ଫ୍ରେଣ୍ଡସ୍, ସବକୁ ନମସ୍କାର। ମୁଁ ଅଜିତ, ଆପଣମାନକୁ ସ୍ୱାଗତ। ଜୟ ମା ଲଙ୍କେଶ୍ୱରୀ, ଜୟ ମାଣିକେଶ୍ୱରୀ। ଆଜି ଫ୍ରେଣ୍ଡସ୍ ଅଛୁ, ଏଟା ଲିମସେର୍ରେ ଅଛୁ, ଆଉ ଲିମସେର୍ରୁ ଯିମୁ ତୁକଲା। ଆଉ ଇହାଦେ ଏଟା ପହଞ୍ଚି ଗଲୁନ ଫ୍ରେଣ୍ଡସ୍, ଆଉ ବ୍ଲଗ୍ ଆକ୍ଚୁଆଲି ବନେଇ ନାଇଁ ପାରୁଥି। ଖରା ତ ଯେନ୍ତା ହଉଥିଲା ଯେ ବ୍ଲଗ୍ ବନାବାର କାଣା କଦରିଆ ଲାଗି ଯାଉଥିଲା। ଆଉ ଆଜି ଏଟା ବ୍ଲଗ୍ ବନଉଛେଁ, ଆଉ ବ୍ଲଗ୍ରେ ଲାଗିଥିବ, ଆଜିର ବ୍ଲଗ୍ ମସ୍ତ ହେବା। ଆଉ ମୋର୍ ସାଙ୍ଗେ ଅଛନ୍ ଆମର୍ ଦୋସ୍ତ। Like and subscribe. Fitting ସବୁ ସରିଗଲା ନା ଇହାଦେ। ଆଉ ମୋର୍ ଜିଗରି ୟାର୍ ଦେଖନ୍, ଶୋଇଛନ୍ ଆର୍ ମୋବାଇଲ ଦେଖୁଛନ୍, ଭିଡିଓ ଦେଖୁଛନ୍, ମା ମେଲୋଡି ଭିଡିଓ ଦେଖୁଛନ୍, ଅପଲୋଡ କରୁଛନ୍। ଆଉ ରିଦମିଷ୍ଟ ମାନେ ବାହାରେ ଅଛନ୍ ସବୁ, ଦେଖୁଛ ତମକେ, ଆଉ କଣ୍ଟିନ୍ୟୁ ଲାଗିଥିବ। ଆଉ ଯେ ଯଦି ଚ୍ୟାନେଲରେ ଯଦି ନୂଆ ଅଛ ବେଲେ ଲାଇକ୍, ସବସ୍କ୍ରାଇବ, କମେଣ୍ଟ ନିହାତି କର। ଆଉ ଆମର୍ ଯତୀନ ଦାର ଚ୍ୟାନେଲକେ ବି ଟିକେ ସବସ୍କ୍ରାଇବ କର। ଲାଗିଥିବ ଫ୍ରେଣ୍ଡସ୍। ଆରୁ ଆମର୍ ଦାର ଚ୍ୟାନେଲକେ ବି ଟିକେ ସବସ୍କ୍ରାଇବ କର, ହେଲା, ରିୟାନ୍ସି YT କେ। ଲାଗିଥିବ, ବାହାରେ ତମକେ ଦେଖୁଛେ। ଆଉ ଏ ଲଗେ ଅଛେ ଆମର୍ କେରଲି ଭାଇ ଅଛେ। ଆଉ ଗାଡ଼ି ଲାଗିଗଲାନ ଇହାଦେ। ଆର୍ ମୋର୍ ବାବା ଅଛନ୍। ହାଏ ଫ୍ରେଣ୍ଡ, ସମସ୍ତକେ ମୋର୍ ନମସ୍କାର। ଆଜି ଏଇଟା ଆମେ ପ୍ରୋଗ୍ରାମ କରୁଛୁ କେନ୍ ଗାଁକେ? ଲିମସେର୍। ଲିମସେର୍ରେ। ଆରୁ ଆପଣମାନେ ଆସନ୍, ଦେଖବେ ପ୍ରୋଗ୍ରାମ, ଭଲ୍ ଲାଗବା ଆପଣମାନକେ। ଆଉ ଭଲ୍ ଲାଗଲେ କମେଣ୍ଟ, ସବସ୍କ୍ରାଇବ, ସେୟାର କରବେ ଆମର୍ ବବାର ଚ୍ୟାନେଲକେ। ନମସ୍କାର। ଆଉ ଇହାଦେ ଅଛନ୍ ବାସୁଦା ଅଛନ୍, ଆମର୍ ଇଟା ଲିଡିଂ ନିସିନା ଦେଖିଥିବ, କମେଣ୍ଟ କରିଥିଲେ, ଆର୍ କେନ୍ଟା ତମର ଲିଡିଂ ନିସିନା ବୋଇଲେ, ଏଇଟା ଦେଖ, ଆମର ଲିଡିଂ ନିସିନା ହେଲା ବାସୁଦା। ଆର୍ ଆମର୍ ଶଲା ଅଛନ୍, ଯେହେତୁ ତାକର୍ ନାଁ ତ ଫେମସ୍ ହେଇଗଲା ନା। ଫେମସ୍ ହେଇଗଲା ନା ତ। ଆରୁ ଇହାଦେ ଅଛନ୍ ଆମର୍ ସିଙ୍ଗର, ଆଉ ଆମର୍ ସାର୍ ଅଛନ୍, ଆଉ ମୋର୍ ଭାଇ ଅଛେ ବିଷ୍ଣିଆ, ଆରୁ ମୋର୍ ମାମୁଁ ଦେଖାମି, ମୋର୍ ମାମୁଁ ଦୁଇ ପଦ୍ କହେବା ହେଲା। ହ୍ୟାଲୋ ଗାଇସ୍, ଆଜି ଆମେ ଆସିଲୁ ଲିମସେର୍। ଆର ବାବା ଆଜି ବରାତ ଯିମା ତୁକଲା। ତୁକଲା ଯିମୁ। ଆଉ କାଲି ଥିଲୁ ଫ୍ରେଣ୍ଡସ୍, ଇଟା ଆମେ, ଏଇଟା କାଲି କେନ୍ ଗାଁନେ ଥିଲୁ ନୁ? ଭେଟମା, ନାଚମା, ଡେଗମା। ଏ ତୁକଲାରେ ଭେଟମା। ଆର୍ ଆମର୍ ଡ୍ରାଇଭର ଅଛନ୍ ନରେଶ, ଯେହେତୁ ରାତିରେ ପୁରା ଯେନ୍ତା ଗାଡ଼ି ଚଲାଲେ ଯେ ଅଲଗା ଦୂରକେ 10 କିଲୋମିଟରକେ ଭାଗି ଯାଇଥିଲେ ଆଜି। ନୂଆପଡ଼ା ଡିଷ୍ଟ୍ରିକ୍ଟ ଫେମସ୍ ଡ୍ରାଇଭର ନରେଶ ଡ୍ରାଇଭର, ପୁରା ଭଲ୍ ଡ୍ରାଇଭର। ଆରୁ ଆମର୍ ସିଙ୍ଗର ଦାକେ ଦେଖାବି, ସୁନୀଲ ଦା ଅଛନ୍। ଆର୍ ସୁନୀଲ ଦା ଦୁଇ ପଦ୍ କିଛି କହେବେ ହେଲା। କହ। କହ। କାଣା କହେମା? କାଲି ପ୍ରୋଗ୍ରାମ ଥିଲା, ମାନେ ଟିକେ ବହୁତ ଦିନ ପରେ ପ୍ରୋଗ୍ରାମ କନି, ପାଖାପାଖି 1.5 ବର୍ଷ ପରେ। ଆଉ ବହୁତ ଭଲ ଲାଗୁଛେ ନେକ୍ସଟ ମାନେ ପ୍ରୋଗ୍ରାମ କରିକିନା ଭାଇମାନଙ୍କର ସାଙ୍ଗେ ଭେଟଲାକେ। ଆଉ ହେନ୍ତା ବି ଥିବା ପ୍ରୋଗ୍ରାମ କରୁଥିମା। ଆର୍ ହେନ୍ତା। ଦେଖ ଭାଇମାନଙ୍କର ଚ୍ୟାନେଲକେ କାଣା କାଣା କରସନ୍ ଯେ କରିଦିଅ। କାଣା କାଣା କରସନ୍? ଆରୁ କମେଣ୍ଟ, ସେୟାର। ଏଟା ଲିମସେର୍। ଲିମସେର୍ ଆଜି ତୁକଲା ଯିବା। ତୁକଲା ଯିମୁ ଆଜି। ଆଉ ଜିତୁ ଭାଇ ବସେ ସାଇଡ୍ ନେ। ଆର୍ ଜିତୁ ଭାଇ ବାଲ୍ ଟିକେ କଲର୍ କରିଦେଇଛେ, ତ ହେଥିର୍ ଲାଗି ମାଲ୍ ମାନେ ବି ଫସି ନି ଯିବାର। ଦେଖ, କଲା ଥିଲା ଯେ ଦାହା ତା ମାଲ୍ ମାନେ ଦେଖୁଥିଲା, ଏଟା ହଳଦିଆ ହେଇଗଲା କି ଗରିବ ହେଇଯାଇଛେ। ଆରୁ ମୋର୍ ମାମୁଁ କିଛି କହେବେ, ମୋର୍ ପ୍ୟାରା ମାମୁଁ, ଯେହେତୁ ଚୋକୋବାର ଖେସନ୍ ଦୁଇଟା ଆର୍ ଚିଙ୍ଗଡ଼ି ଚିଙ୍ଗଡ଼ା ଗିରସନ୍ ଆର୍ ଘର୍ ପଲାସନ୍ ନା, ଜାନସ କି ନି? ମାମୁଁ କିଛି କହେବେ? କହ ମାମୁଁ। ଆଜି ଆମର ଏଟା ଲିମସେର୍ରେ ଅଛେ ପ୍ରୋଗ୍ରାମ। ଆଉ ଆମେ ବରାତି ଯିମୁ ମାନେ ତୁକଲା। ତୁକଲାକେ। ଯେତେ ବି ଆମର ଧନିଷା ମେଲୋଡିର ଫ୍ରେଣ୍ଡ ମାନେ ଅଛନ୍, ତୁକଲାକେ ଦେଖି ଆସନ୍। ଆଉ ଲିମସେର୍ରେ ବି ଯେତେ ବି ଅଛନ୍ ଆମର ଫ୍ରେଣ୍ଡ ମାନେ, ସବୁ ଲିମସେର୍କେ ବି ଦେଖି ଆସନ୍। ଆଉ ଯେତେ ନ୍ୟୁ ସଙ୍ଗ ମାନେ ଆସବା ସବୁ ଛାଡ଼ମା ଆଉ ବଜେଇ ବଜେଇକିନା। ଆଉ କାଣା କହେମି, ମୋର ଭଞ୍ଜାର ୟୁଟ୍ୟୁବ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କର, ଲାଇକ୍ କର ଆଉ ବେଲ୍ ଆଇକନ୍କେ ଦବେଇ ଦିଅ। ଚୋକୋବାର ଆଉ ଚିଙ୍ଗଡ଼ା ଗିରି ଗିରି କରି କରି ଇଛନ୍ ବି। ନାଇଁ, ନାଇଁ, ନାଇଁ। ଚକୋବାର ଦୁଇଟା ଖାଇବାଟା, ଚିଙ୍ଗି ଚୁଙ୍ଗୁରା ଗିରବାଟା, 9ରୁ 9 କାମ କରି କରି ପଇସା ଦେଇ କରି ଘର। ଆର୍ ଇହାଦେ ଏଟା ସେ ବେଦି ଅଛେ। ଆଉ ଏବେ ତ ନାଇଁ ବଜାବାର୍ ତା, ବଜାଲା ଭିଡିଓ ମାନେ ଏଡ୍ କରିଦେଇଥିବି। ଚାଲ ଫ୍ରେଣ୍ଡସ୍, ବ୍ଲଗ୍‌ରେ ଲାଗିଥିବ। ଆରେ ଲୋକ, ବଡ଼ ଟିଭି ଗୋଟେ ଅଛେ ଦେଖ। ମାଛ ଭେଜା ବରବଟି ଆନିଛେ। ଆଉ ଏ ଗାଡ଼ି ଇହାଦେ ଲାଗିଗଲାନ, ଆଉ ପୂଜା ଆକ୍ଚୁଆଲି ଚାଲିଛେ, ଦେଖୁଛ ତମକେ। ଆକ୍ଚୁଆଲି ପୂଜା ବି ସରଲାନ ମତେ ଲାଗୁଛେ। ପୂଜା ସରିଗଲାନ ଇହାଦେ। ଦେଖୁଛ। ଦାତୁନ୍ କରୁଛନ୍ ଆମର୍ ଡାନ୍ସର ମାନେ। ଆରୁ ଅଛନ୍, ସବୁ ଲୋକ ଅଛନ୍। ଆରୁ ଯେ ଯଦି ଚ୍ୟାନେଲ୍‌ରେ ଯଦି ନୂଆ ଅଛ, ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କର, ହେଲା। ବ୍ଲଗ୍‌ରେ କଣ୍ଟିନ୍ୟୁ ଲାଗିଥିବ। ଆରୁ ମୋର୍ ଭାଇକେ ଆଜି 2 ଦିନ ହେଲା ଜର୍ ଆନିଛେ, ଯେହେତୁ ଆଜି ସେ ରେଷ୍ଟ କରବା, ମୁଇଁ ପେଡ୍ ବଜାବି। ଆରୁ କାଣା କହେମି, ତା ବ୍ୟାଣ୍ଡ ନି ବଜାଏ ହୋ, ସେ ବଜାବା। ନାଇଁ, ଆକ୍ଚୁଆଲି ତାକେ ଭଲ୍ ନାଇଁ ଲାଗ୍ବା, ଦେହ ଟିକେ ଖରାପ ଅଛେ। ଲାଗିଥିବ, ବଜାଲା ଭିଡିଓ ସବୁ ଆଡ୍ କରିଦେବି, ହେଲା। ବ୍ଲଗ୍‌ରେ କଣ୍ଟିନ୍ୟୁ ଲାଗିଥିବ। ଆରୁ କେରଲି ଭାଇ ନଡ଼ିଆ କହୁଛେ। ଆରୁ ଆମର୍ ସମଧି ଅଛନ୍, ଯେହେତୁ ଖୁବ୍ ଲାଗିଥିବ ଫ୍ରେଣ୍ଡସ୍, ବ୍ଲଗ୍‌ରେ ଲାଗିଥିବ, ହେଲା। A few moments later. ତାପରେ ଏଇଟା ମିକ୍ସଚର୍ ଦେଇଛନ୍, ଆଉ ଏଇଟା ଗୁଲାବଜାମ, ମିଠା, ଆଉ ଏଇଟା ହେଲା ରସବରି। ଆଜ୍ଞା, ଟିକେ। ଆଜ୍ଞା, ଟିକେ କିଛି କହ। ମିଠା ପିଇବା। ବାଃ, ଅପରେଟର ତ। ठीक है, रे, मुँह के। ପୁଷ୍ପା। ଏଭ୍ରିବଡି, ନାସ୍ତା ଚାଲିଛେ, ନାସ୍ତା ନେଇ ଆସ। କେବେ ହେଲା? ପୁଷ୍ପା, ଟିକେ କିଛି କହ। झुकेगा नहीं। ଆମର୍ ଯତୀନ ଦାକେ ନାସ୍ତା ନି ମିଲବାର୍ ତା। ଚାଲ, କହିଲି ଦେନି ଆସିକି।